କିଛି। ଆଜ୍ଞା, ମତେ କଲାକାର ଲାଇନ୍‌କେ ଆସିକରି ତ 8 ବର୍ଷ ଖଣ୍ଡେ ହେଇଯିବା ନା। ଆଜ୍ଞା, ମତେ ଫାଷ୍ଟ କରି ଯେତେବେଲେ ନାୟିକା ରୋଲ୍ ମିଲଲା, ସେତେବେଲେ ମୁଇଁ କରିପାରବି କି ନାଇଁ ବୋଲି ଭାବଲି। କାରଣ କାଣା କି ଆଜ୍ଞା, କଲାକାରର ମନ୍ ନାଇଁ ବୁଝେ। ଆଜ୍ଞା, ପୁରୁଷ ପିଲା ହେଇକରି ତ ଆପଣ ଯେନ୍ ଲେଡ଼ିଜ୍ ରୋଲ୍‌ଟା ଯେନ୍ ବାଛି ନେଇଛନ୍, ମାନେ ନାୟିକା ଭୂମିକା ବାଛି ନେଇଛନ୍, ତ ଏନେ କାଣା ଫିଲ୍ ହେସି ଆପଣକେ? ରସିକ ମୋର ଗୋ ରାଜକୁମାର, ସତେ ଦିଶୁଛ କେଡ଼େ ସୁନ୍ଦର, ସତେ ଲାଗୁଛ ଭାରି ସୁନ୍ଦର। ହେଲେ ବୀର, ତୁମେ ମତେ କାହିଁକି ମନା କରୁଛ? ଅର୍ଗାନ ବାଲା, ପେଡ଼୍ ବାଲା ଆର୍ ଖୁଲିଆ ଠକି ଦେଲେ ଆଜ୍ଞା ଆମକେ। ଆଜ୍ଞା, ଆଜ୍ଞା। ତ ସେ ଗାଁନେ ମୁଇଁ ବହୁତ ଅପମାନ ସହିଛେ ଆଜ୍ଞା। କାରଣ କାଣା କି ମୁଇଁ ନିଜେ ପ୍ରୋଗ୍ରାମ ଦେଇଥିଲି। ତ ସେତେନେ ମୁଇଁ ବହୁତ ଅପମାନ ସହିଛେ ଆଜ୍ଞା। ଲୋକ ହ୍ୟାଲୋ, ହାଏ, ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଲାକାର ମହକ ତରଫରୁ ଆଜିର ଉପସ୍ଥାପକ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆମେ ନାଟ ଜଗତରେ ଭାବମା ବେଲେ ସମସ୍ତ ଆକ୍ଟରମାନେ ଅଛନ୍, ଯେନ୍କି କମେଡ଼ିଆନ୍, ଯେନ୍କି ହିରୋ, ଯେନ୍କି ଭିଲିଆନ୍, ଆଉ ଅନେକ ସଖୀମାନେ ବି ଅଛନ୍, ରାଜା ବି ଅଛେ, ମନ୍ତ୍ରୀ ବି ଅଛେ। ତ ସମସ୍ତେ ଦର୍ଶକ ବନ୍ଧୁମାନେ କେନ୍ଟାକେ ଚାହିଁଥିସନ୍ କି ଯେନ୍ଟାକି ନାୟିକା ଭୂମିକାଟା, ଯେନ୍ଟାକି ହିରୋଇନ୍, ସେ ନାୟିକା ଭୂମିକାଟା କେତେବେଲେ ବାହାରବା, ଆଉ ତାଙ୍କର୍ ଚୋରା ଚାହାଣୀ କେନ୍ତା ଥିବା, ତାଙ୍କର୍ ଫେସ୍ କେନ୍ତା ଥିବା, ଆଉ ମାନେ ତାଙ୍କର୍ ନୃତ୍ୟ କେନ୍ତା ଥିବା, ତାଙ୍କର୍ ଗୀତ କେନ୍ତା ଥିବା, ତ ସବୁ ଦର୍ଶକ ବନ୍ଧୁମାନେ ସେନ୍ତି କରି ଭାବସନ୍। ଆଉ ସେ ନାୟିକା ଭୂମିକାରେ ଯେନ୍ଟାକି ଦମଦାର ହେଇଥିବାର ଅଛେ, ଆଉ ଗୀତ ବି ଭଲ୍ ହଉଥିବାର ଅଛେ, ସେ ଭଳି ଜଣେ ଆମେ ଆଜି ଭେଟ୍ ପାଇଛୁଁ। 10ଟାରୁ 5ଟା ଯାଏଁ ସେ ନାୟିକା ଆଜ୍ଞାକେ ଆମେ ଦେଖଲୁଁ, ତାଙ୍କର୍ କଳା ଦେଖାଲେ ମଞ୍ଚରେ। ତ ସେ କଳାରେ ଆମେ ବହୁତ ଖୁସି ଲାଗଲା ସେ ଆଜ୍ଞାକେ ଭେଟମା। ତ ଆସନ୍, ତାଙ୍କର୍ ପରିଚୟଟା ତାଙ୍କର୍ ମୁହଁରୁ ହିଁ ଜାଣବା। ତ ଦର୍ଶକ ବନ୍ଧୁ, ଆସଲୁ, ଦେଖନ୍, ଆମର୍ ଇ ଘରରୁ ନିକଲିଛନ୍ କି ଘର୍ ତ ତାଙ୍କର୍ ନେଇ ଥିବା, ଆକ୍ଚୁଆଲି ପେଣ୍ଟିଂ ହେଇଥି କରି ଏନେ ସାକ୍ଷାତ କରବାର୍ ଲାଗି ବି ଆସିଥିଲେ କି ରେଷ୍ଟ ନେବାର୍ ଲାଗି ବି ଆସିଥିଲେ। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆମର୍ ଦର୍ଶକ ବନ୍ଧୁମାନକେ ମୁଇଁ ଜଣେଇ ଦେଇଛେ ଆଜ୍ଞା, ଆପଣ ତ ରାତ୍ ସାରା ଅଭିନୟ କରିଛନ୍। ହଏ ଆଜ୍ଞା। ଆପଣଙ୍କ ନାଁ, ଗାଁ ପରିଚୟ ଟିକେ ଦିଅନ୍ ଆମର୍ ଦର୍ଶକ ବନ୍ଧୁମାନକେ। ଠିକ୍ ଅଛେ ଆଜ୍ଞା। ଆଜ୍ଞା, ମୋର୍ ନାଁ ହେଲା ରଞ୍ଜନ କୁମାର ପ୍ରଧାନ। ମୋର୍ ଗାଁ ହେଲା ଲେବେଡ଼, ପଞ୍ଚାୟତ କଲମ, ବ୍ଲକ ଭବାନୀପାଟଣା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଇ କଳାକାର ଦିଗରେ ଆସବାଟା ଆପଣକେ କେତେ ବର୍ଷ ଖଣ୍ଡେ ହେଲା କି କେତେ ମାସ ଖଣ୍ଡେ ହେଲା, ସେ କଥା କିଛି? ଆଜ୍ଞା, ମତେ କଲାକାର ଲାଇନ୍‌କେ ଆସିକରି ତ 8 ବର୍ଷ ଖଣ୍ଡେ ହେଇଯିବା ନା। ବେଲେ ଆମର୍ ଗାଁନେ ଏକା ମୁଇଁ ଫାଷ୍ଟ କରୁଥିଲି। ଫାଷ୍ଟ ମୁଇଁ ଆମର୍ ଗାଁନେ ଯେତେବେଲେ କରୁଥିଲେ ମୋର୍ ବାପାମାନେ, ସେତେବେଲେ ମୁଇଁ ତାଙ୍କର୍ ସାଙ୍ଗେ ଦେଖିଯାଏଁ। ଦେଖି ଗଲା ପରେ ତାପରେ ପଛେ ମୁଇଁ ସେନେ ସଖୀ ରୋଲ୍ ଟିକେ କଲି। ସେନେ ସଖୀ ରୋଲ୍ ଚାନ୍ସ ପାଇଲି। ତାପରେ ପଛେ ଆମର୍ ଗାଁ ଲୋକମାନେ ନାଟର୍ ନାଁ କାଣା ଥିଲା ଆଜ୍ଞା? ଆମର୍ ନାଟର୍ ନାଁ ହେଲା ପାହାଡ଼ୀ କନ୍ୟା ବା ନିଶାସୁର ବଧ ଥିଲା। ଆଜ୍ଞା, ମାନେ ପୌରାଣିକ ନା ଆଧୁନିକ? ଏଟା କାଳ୍ପନିକ ଥିଲା ଆଜ୍ଞା। ବେଲେ କାଳ୍ପନିକ ଥିଲା। ବୃକ୍ଷମାନଙ୍କର ଉପରେ ଯେନ୍ଟା କି ଏଟା ଥିଲା, ଯେନ୍ଟା କି ସଚେତନ ଉପରେ ଥିଲା। ସେଟା ଆମର ଗୋକୁଳ ଚନ୍ଦ୍ର ପ୍ରଧାନ ଲେଖିଥିଲେ। ଆମର ନମସ୍କାର। ନମସ୍କାର ସେ ଗୁରୁକେ। ଆମର ମାମା ଏକା ନା। ଆମର ଲେବେଡ଼ରଟା। ସେ ଏକା ଲେଖିଥିଲେ। ସେ ନାଟ କେତେ ବର୍ଷ ଖଣ୍ଡେ କଲେ ଆପଣ? ସେ ନାଟ ଆଜ୍ଞା ଆମେ 5 ବର୍ଷ ଖଣ୍ଡେ କଲୁ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। 5 ବର୍ଷ ଖଣ୍ଡେ କଲେ। ହଏ। ଆଉ ସେ ନାଟ 5 ବର୍ଷ ଖଣ୍ଡେ କଲା ପରେ? ସେନେ କଲା ପରେ ତାପରେ ପଛେ ମୁଇଁ ଆସଲି ଆମର ଇନିକି ଆଜ୍ଞା। ସାନ ମହେଶ୍ୱର ପାଖେ ଗୁଟେ ଅଛି ଚାନ୍ଦପଲା ବୋଲିକରି। ଚାନ୍ଦପଲା। ସେନେ ମୁଇଁ ସେକେଣ୍ଡ ହିରୋଇନ୍ ରୋଲ୍‌ର ଚାନ୍ସ ପାଇଲି, ଫାଷ୍ଟ କରି। ଫାଷ୍ଟ କରି। ସେନେ ଗୁଟେ ସିଜନ୍ ଏକା କଲି ଆଜ୍ଞା। ତାପରେ ପଛେ ସେନୁନ୍ ପଲେଇ ଗଲି କରାଟିକଲିକେ। ସେ ନାଟର୍ ନାଁ ଟିକେ କହିବେ ଆଜ୍ଞା? ସେ ନାଟର୍ ନାଁ ତ ମତେ ମନେ ନାଇଁ ନା ଆଜ୍ଞା। ଆଜ୍ଞା। ଆରୁ କରାଟିକଲିର ନାଟର୍ ନାଁ ହଉଛେ ରାଜା ଝିଅ ହେଲା ରାକ୍ଷସୀ କନ୍ୟା। ଏଟା ବି ଆଧୁନିକଟା? ଏଇଟା ବି ଆଧୁନିକଟା। ଆପଣ ତ ଫାଷ୍ଟ କରି ନାୟିକା ଭୂମିକାରେ ଅଭିନୟରେ ଚାନ୍ସ ମିଲଲା ଆପଣକେ। ଆଜ୍ଞା। ତ ଆପଣଙ୍କର ମନ ଭିତରେ କାଣା ମାନେ ଫିଲ୍ ଥିଲା? ଆଜ୍ଞା, ମତେ ଫାଷ୍ଟ କରି ଯେତେବେଲେ ନାୟିକା ରୋଲ୍ ମିଲଲା, ସେତେବେଲେ ମୁଇଁ କରିପାରବି କି ନାଇଁ ବୋଲି ଭାବଲି। ତାପରେ ବେଲେ ଦେଖନ୍, ମୁଇଁ ଯେତେବେଲେ ଦେଖଲି ହିରୋଇନ୍‌ରଟା ମାନେ ଗୀତ ମାନେ ବେଶୀ, 11ଟା, 12ଟା, 13ଟା ପତେ, ତାପରେ ଡାୟଲଗ୍ ମାନେ ମୁଇଁ କରିପାରବି କି ନାଇଁ ବୋଲି ଭାବଲି। ତାପରେ ସେକେଣ୍ଡ ଚାନ୍ସ ଯେତେବେଲେ ସେକେଣ୍ଡ ହିରୋଇନ୍‌ରଟା ମିଲଲା ମତେ, ତ ସେତେବେଲେ ମୁଇଁ କଲି ଆଜ୍ଞା, ପରଫେକ୍ଟ କଲାକେ ତାପରେ କରାଟିକଲି ଲୋକ୍ ମତେ କହେଲେ, "ନାଇଁ, ତୁଇ ଆମର୍ ଗାଁନେ ମେନ୍ ହିରୋଇନ୍ କର" ବୋଲିକରି କହେଲେ। ତାର ମେନ୍ ହିରୋଇନ୍ ସେନେ କଲି ଆଜ୍ଞା, କରାଟିକଲି ଗାଁନେ। କରାଟିକଲିରେ କେତେ ବର୍ଷ ଖଣ୍ଡେ କଲେ ସେନେ? କରାଟିକଲିରେ ମୁଇଁ 2 ବର୍ଷ ରହିଲି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। 2 ବର୍ଷ ରହିଲା ପରେ ଆଜ୍ଞା? ସେ 2 ବର୍ଷ ରହିଲା ପରେ ତାପରେ ପଲେଇ ଗଲି ମୁଇଁ, ମାନଝେର୍‌କେ ପଲେଇ ଗଲି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ମାନଝେର୍‌ର ନାଟର୍ ନାଁ ଆଜ୍ଞା? ମାନଝେର୍‌ର ନାଟର୍ ନାଁ ସେଟା ବି ମନେ ନି ନା ଆଜ୍ଞା ଏତେ। ତ ଗୀତ ମନେ ଅଛି କି ନି ଆଜ୍ଞା? ସେନର୍ ଗୀତ ଗୁଟେ ବି ପୁରୁଣା ଗୀତ ଗୁଟେ ଅଛି। ଯାହା ହେଲେ ତ ପୁରୁଣା ଗୀତ ଟିକେ ଶୁଣବାକେ ଟିକେ ବହୁତ ଖୁସି ଲାଗ୍ସି ଆଜ୍ଞା। ଠିକ୍ ଅଛି ଆଜ୍ଞା। ସେନଟା ହେଲା ମୁଇଁ ଯେତେବେଲେ ଏଣ୍ଟ୍ରି କରୁଥିଲି ସେତେବେଲେ ଗୁଟେ, ରାଜକୁମାରୀ ପୂର୍ଣ୍ଣିମା ସେ, ଓ। କୁମାରୀ ପୂର୍ଣ୍ଣିମା ଆସେ ସଖୀ ମେଳରେ, ଫୁଲ ବନେ ଖେଲି ବୁଲୁଥାଏ କେଡ଼େ ଆନନ୍ଦେ, ଫୁଲ ବନେ ଖେଲି ବୁଲୁଥାଏ କେଡ଼େ ଆନନ୍ଦେ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି। ଆପଣ ଯେନ୍ ସେନେ ଅଭିନୟ କଲା ଭିତରେ, ହଁ, ଆଉ ଉଦୟ ସୋରୁମରେ କଲେ? ନାଇଁ, ଉଦୟ ସୋରୁମରେ ନାଇଁ କରିନା। କେନେ ସେ ଆଜ୍ଞା? ତାପରେ ମୁଇଁ ପଳେଇ ଆସଲି ଆମର କୁମ୍ହାରୀ ଗାଁକେ। କୁମ୍ହାରୀ? ହଇ। ଆଜ୍ଞା, ଆଜ୍ଞା। କୁମ୍ହାରୀ ଗାଁରେ କଲି ଆଜ୍ଞା। କୁମ୍ହାରୀ ଗାଁନେ 3 ବର୍ଷ ଖଣ୍ଡେ ରହିଗଲି ଆଜ୍ଞା। ଆଜ୍ଞା, ଆଜ୍ଞା। ହଇ। ତାରପରେ ମୁଇଁ ତିଲଯୁଡ଼ିକେ ଆସଲି। ଆଜ୍ଞା। ତିଲଯୁଡ଼ିରେ ଗୁଟେ ସିଜନ୍ ସରଲା ପରେ ତାପରେ ମୁଇଁ ଜବ୍ କରୁଥିଲି, ଜବ୍ କରୁଛେଁ କିନି ଆଜ୍ଞା। ଆଜ୍ଞା, ଆଜ୍ଞା। ଲାଞ୍ଜିଗଡ଼ ବେଦାନ୍ତ ହସ୍ପିଟାଲରେ। ଆପଣ? ହଇ। ଆଜ୍ଞା। ତ ସେଥିର୍ଲାଗି ଗୁଟେ ବର୍ଷ ବେଲେ ରେଗୁଲାର ନି ହେଇଥେ କିନି। ଆଜ୍ଞା। ସେଥିର୍ଲାଗି ଲିଭ୍ ନେଇଗଲି ଗୁଟେ ବର୍ଷ। ଆର୍ ତାପରେ ଇଟା ଏକା ଆଇଛେଁ ଠେଲକୋଡୁଙ୍ଗରି ଗାଁକେ। ବେଲେ କାଁ କରି କି, ଖାସ୍ କରି ହେଲା ମୋର୍ ସଖୀ ମାନଙ୍କର୍ ଲାଗି ଆରୁ ଆମର୍ ହିରୋ ଲାଗି ଏକା ମୁଇଁ ଆସିଛେଁ ଆଜ୍ଞା। ସେମାନେ ମତେ ବାଧ୍ୟ କଲେ ଯେ ଇନିକେ ଆସବାର୍ ଲାଗି। ଆଜ୍ଞା। କାରଣ କାଣା କି ସେମାନେ ଅଲଗା ଠାରେ ବେଲେ ସାଙ୍ଗ ସାଥୀ ଆଜ୍ଞା ଦେଖ, ଏବେ ଗୁଟେ ଠାନେ କମ୍ଫର୍ଟେବଲ୍ ନାଇଁ ଲାଗେ ଅଲଗା ଲୋକର୍ ସାଙ୍ଗେ କଲେ। ସେଥିର୍ଲାଗି ଏକା ସେମାନେ ଏକା କହେଲେ ଆସ୍ ଆର୍ ଗୁଟେ ପାର୍ଟି ରହେମା, ଭଲ୍ କରି କର୍ମା ବୋଲି କହେଲାରୁ ସେ ଇନିକା ରହିଲୁ। ଆଜ୍ଞା। ତିଲଝୁଡ଼ି ନାଟକର ଟିକେ ନାଁ ଟିକେ କହନ୍ ଆଉ ସେନର୍ ଗୀତ୍ ପଦେ ଟିକେ ଶୁଣେଇ ଦେନ୍। ଯେହେତୁ ଗଲା ବର୍ଷର ଆପଣ ନାଟରଟା। ଠିକ୍ ଅଛେ ଆଜ୍ଞା। ଆଜ୍ଞା। ତିଲଝୁଡ଼ି ନାଟକର ନାଁ ହେଲା ଫସିଲା ଧର୍ମା ପାଇଲା ଫାଶୀ। ଆଜ୍ଞା। ଆରୁ ସେନେ ମୁଇଁ ମେନ୍ ହିରୋଇନର ଭୂମିକା କରିଥିଲି। ଆଜ୍ଞା। ଆରୁ ହିରୋଇନର ନାଁ ହେଇଥିଲା ପୂର୍ଣ୍ଣିମା। ପୂର୍ଣ୍ଣିମା। ଆରୁ ସେନର୍ ଗୀତ ଗୁଟେ ଆଜ୍ଞା କହିଦଉଛେଁ। ଆଜ୍ଞା। ଋତୁରାଜ ଆଗମନେ ହସେ ସୁରଭି ସୁମନା, ଋତୁରାଜ ଆଗମନେ ହସେ ସୁରଭି ସୁମନା, ଚୋରା ଚୋରା ଚାହାଣୀରେ ଲାଜେ ପୂର୍ଣ୍ଣିମା ନବୀନା, ସଖୀ ମେଲେ ଝୁମି ଖେଲେ ତାରା ଗହଣେ ଚନ୍ଦ୍ରମା। ଋତୁରାଜ ଆଗମନେ ହସେ ସୁରଭି ସୁମନା ହୋ। ବହୁତ ସୁନ୍ଦର ଲାଗେ ଆଜ୍ଞା। ଏ ବହିକେ କେନ୍ ଆଜ୍ଞା ଲେଖିଥିଲେ ଆଜ୍ଞା? ଆମର ଗୁରୁ ଅଜିତ ଦାସ, ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ସେ ଆଜ୍ଞା ତ ଅନେକ ଗୁଡ଼ା ବହି ଲେଖିଛନ୍। ଆଉ ଅନେକ ଜାଗାରେ ଦେଇଛନ୍, ଛତିଶଗଡ଼କେ ବି ତାଙ୍କର ବହିଟା ଯାଇଛେ। ଏବେ ବର୍ତ୍ତମାନ ଆଉ କେନ୍ ଜାଗାରେ ଏଇ ବର୍ଷ, ମାନେ ଗୋଟେ ବର୍ଷକେ ତ ଏଇଟା ଗୋଟେ ଚେଞ୍ଜ ହଉଛେ। ଚେଞ୍ଜ ହଉଛେ, ଅଦଲ ବଦଲ। ଆପଣ ତ କଳାକାର ଦିଗରେ ଯେନ୍ ଆସୁଛନ୍, ଆପଣ ଜବ୍ କରୁଛନ୍, ତ କେନ୍ତା କରି ସମୟ ବାହାର କରିପାରୁଛନ୍ କି ଆପଣଙ୍କର ଘର ପରିବାରରେ କାଣା କହୁଛନ୍, ସେ କଥା କିଛି? ଘର ପରିବାରରେ ତ କିଛି ନାଇଁ କହେବାର୍ ଆଜ୍ଞା। ଆମର୍ ଘର ପରିବାରରେ ସବୁ ସପୋର୍ଟ, କଳାକାର ମାନେ ସବୁ। ମୋର୍ ବାପା ବି କରୁଥିଲେ, ମୋର୍ ବଡ଼ ବାପାର ବଡ଼ ଦାଦା ବି କରୁଥିଲେ, ଆରୁ ମୋର୍ ସାନ କାକା ମାନେ ବି ସବୁ ଲୋକ୍ କରୁଥିଲେ, ମତେ ସବୁ ସପୋର୍ଟ କରସନ୍ ଆଜ୍ଞା। ଆଜ୍ଞା। ତାର୍ ପରେ ଜବ୍‌ର କଥା, ମୁଇଁ ସେନ ଲିଭ୍ ଛୁଟି ମାଗି କରି ଆଇସି ଆଜ୍ଞା। ଆଜ୍ଞା। ଆର୍ ଇଆଡ଼େ ପ୍ରୋଗ୍ରାମ କରସି। ଆଚ୍ଛା, 8 ଦିନ ଯଦି ଆପଣଙ୍କର ପ୍ରୋଗ୍ରାମ ଥିଲେ କାଣା କରସନ୍? 8 ଦିନ ପ୍ରୋଗ୍ରାମ ଥିଲେ ଆଜ୍ଞା ମୁଇଁ ଆପ୍ଲିକେସନ୍ ଲେଖି କରି ଆଇସି ସେନେ। ଆଜ୍ଞା। ଆର୍ ଆପ୍ଲିକେସନ୍ ଛୁଟି ମାଗି କରି ନିକେ ଆଇସି। ଆଜ୍ଞା। କାରଣ କାଣା କି ଆଜ୍ଞା, କଳାକାରର ମନ ନାଇଁ ବୁଝେ। ଆଜ୍ଞା, ଆଜ୍ଞା। ମୁଇଁ ଗୁଟେ ବର୍ଷ ରହିଲି ଲିଭ୍ ନେ, ସେ କଥା ମୁଇଁ ଜାନିଛେ କେନ୍ତା ଲାଗଲା ଯେ ମତେ। ଆଜ୍ଞା, ଆଜ୍ଞା। ସେଥିର୍ଲାଗି ମନ ନାଇଁ ବୁଝଲା କେ ଏକା ଫେର୍ ଗା ଷ୍ଟାର୍ଟ କଲି। ଆଜ୍ଞା, ଆଜ୍ଞା। ଆପଣ ଏବେ ପଢ଼ାପଢ଼ି କରୁଛନ୍ ତ କି ନାଇଁ ନା? ହଁ ଆଜ୍ଞା, ମୁଇଁ +2 କ୍ଲିୟର୍ କରିଛେଁ। +2 କ୍ଲିୟର୍ କଲା ପରେ ମତେ ଜବ୍ ଅଫର୍ ଆଏଲା। ଆଜ୍ଞା। ଜବ୍ ଅଫର୍ ଆଏଲା ପରେ ମୁଇଁ ଜବ୍ ବେଦାନ୍ତ ଲାଞ୍ଜିଗଡ଼ କଲି। ତାପରେ ପୁଣି ଟ୍ରେନିଂ ବି ଦେଲି ଆଜ୍ଞା, ସେନେ ପାଥୋଲୋଜି ଟ୍ରେନିଂ ଦେଲି। ଆଜ୍ଞା। ବହୁତ ଟ୍ରେନିଂ ମାନେ ବି ଦେବାର୍ ପଡ଼୍ସି ଆଜ୍ଞା, ଏବେ ବି ଦେବାର୍ ପଡୁଛେ। ବୋଇଲେ କାରଣ କାଣା କି ମୁଇଁ +2 ଆର୍ଟ୍ସ କରିଥିଲି। ଆଜ୍ଞା। ତାପରେ ମୁଇଁ ମେଡିକାଲ ନାଇଁ କରବା, ତ ସେଥିର୍ଲାଗି ମତେ ସେନେ ଏବେ ଟ୍ରେନିଂ ବି ଦେବାର୍ ପଡୁଛେ ଆଜ୍ଞା। ଆଜ୍ଞା। ଟ୍ରେନିଂ ସହିତ ମୁଇଁ ଜବ୍ ବି କରସି। ତମର ମା ବାପା କିଛି ନି କହନ୍ ନାଟ କରସନ୍ ଯେ? ନାଇଁ ସାର୍, ମତେ କିଛି ନି କହନ୍। ଆଜ୍ଞା, ଆଜ୍ଞା। ବହୁତ ସପୋର୍ଟ କରସନ୍। ଗୋଟେ କଥା ଆଜ୍ଞା, ଏଣ୍ଟ୍ରି ଗୀତ ପଦେ ଆମର ଆଜି ଯେନ୍ ବାହାରଲେ ଆଜି ନାଟକରେ, ଆଜ୍ଞା। ତ ଏଣ୍ଟ୍ରି ଗୀତ ପଦେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦେନ୍। ଠିକ୍ ଅଛି ଆଜ୍ଞା, ଏଣ୍ଟ୍ରି ଗୀତ ନିଶ୍ଚୟ ଶୁଣେଇଦେମି। ରୂପସୀ ତରୁଣୀ, ରୂପସୀ ତରୁଣୀ, ପଲ୍ଲବୀ ଅଟେ ମୁଁ ମନ୍ତ୍ରୀ ନନ୍ଦିନୀ, ସଖୀ ମେଲେ ଖେଲେ ମୁଁ ଗଜଗାମିନୀ, ପିତା କୃପା ସିନ୍ଧୁ ସତ୍ୟବତୀ ଜନନୀ, କାଞ୍ଚନ ଗଡ଼ର ମୁଁ ଯେ କାଞ୍ଚନ ମଣି, ରୂପସୀ ତରୁଣୀ, ରୂପସୀ ତରୁଣୀ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଏନେ ଆଜି ଠେଲକୋବଲି ଗାଁରେ ଏକା ଆପଣ ପ୍ରୋଗ୍ରାମ କରିଛନ୍? ହଏ ଆଜ୍ଞା, ମୁଇଁ ଠେଲକୋ ଡୁଙ୍ଗରି ଏକା ପ୍ରୋଗ୍ରାମ କରିଛେନ୍, ଆଜି ଓପନିଂ ଥିଲା। ତ ଏନେ ରହେବେ ଆଜ୍ଞା? ହଏ ଆଜ୍ଞା, ଏନେ ମୁଇଁ ରହେମି। ଆଜ୍ଞା। କାରଣ କାଣା କିନି ଆଜ୍ଞା, ଏନେ ଆମେ ଲିଡ଼ିଂ କଲା ବି କରୁଛୁଁ, ଆମର ଯେନ୍ ହିରୋ ଆଜ୍ଞା ଆର୍ ମୁଇଁ କରି। ଆଜ୍ଞା। ମ୍ୟାନେଜରଟା ସବୁ ଆମର କଳାକାର ମାନେ ଆମକେ ଏକା ନିର୍ଭର କରୁଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ତ ହେଥିଲାଗି ଇନେ ଏକା ପରମାନେଣ୍ଟ ରହିବି ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ତ ଏତେ ନାଟ କରି ଆସିଛନ୍, କିଛି ନେଲେ ବି ଆପଣକେ 10-15 ବର୍ଷ ବି ହେଇଥିବା ନାଟ କରି କରି। ଆଜ୍ଞା। ଆସୁଛନ୍ ଯେ ଇନେ ଆପଣ କମ୍ପିଟିସନ୍ ରାଉଣ୍ଡରେ କିନ୍କେ ଯାଇଛନ୍ କି ନାଇଁ ଗଲା? ନାଇଁ, ମୁଇଁ କମ୍ପିଟିସନ୍ ରାଉଣ୍ଡକେ କେବେ ବି ନାଇଁ ଗଲା। ହଁ, ଗୁଟେ ଥର ଯାଇଥିଲି ଆମର କଂସରଗିଉଡ଼ା ପାର୍ଟିରେ। ଆଜ୍ଞା। ମନେ ସେଟା ନାଇଁ ପଡ଼ବାର୍, ସେନେ ପ୍ରାଇଜ୍ ବି ଆଣିଥିଲୁ ଆମେ, ସେକେଣ୍ଡ ପ୍ରାଇଜ୍ ଆଣିଥିଲୁ। ଆଜ୍ଞା, ଆଜ୍ଞା। ଆଜ୍ଞା। କେନ୍ ଗାଁ ନାଟ୍ ଜିତିଲା ବେଲେ ଆଜ୍ଞା? ଆମର କଂସରଗିଉଡ଼ା ନାଟ୍ ଯାଇଥିଲେ, ଶଙ୍କର ଆଜ୍ଞା ମାନେ ବି ରହିଥିଲେ ସେନେ ସବୁ। ଆଜ୍ଞା, ଆଜ୍ଞା। ଆଜ୍ଞା। କେତେ ନମ୍ବର ଆନଲେ, ପ୍ରଥମ କି ଦ୍ୱିତୀୟ? ଆମେ ଦ୍ୱିତୀୟ ନମ୍ବର ଆନଲୁ। ଆଜ୍ଞା, ଆଜ୍ଞା। ଆଜ୍ଞା। ସେନେ ଗୋଟେ ପ୍ରୋଗ୍ରାମ ଏକା ଯାଇଛନ୍ ଆପଣ କମ୍ପିଟିସନ୍? ହଁ, ମୁଇଁ ସେନେକେ ଗୋଟେ ପ୍ରୋଗ୍ରାମ ଏକା ଯାଇଛେ। କମ୍ପିଟିସନ୍ ରାଉଣ୍ଡରେ ଆପଣ ଯେନ୍ ଅଭିନୟ କଲେ, ସେନେ କେନ୍ତା ଖୁସି ଲାଗଲା? ସେନେ ତ ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା ମାନେ ବି ବଡ଼ ବଡ଼ କଲାକାର ମାନେ ବି ଆସିଥିଲେ। ଆଜ୍ଞା। ଆରୁ ସମ୍ମାନ ଦେଲେ। ଆଜ୍ଞା। ନାଇଁ, ଭଲ୍ କରୁଛ, ଆଗକେ ବି ଭଲ୍ କରବ ବୋଇଲେ। ନିହାତି ଆଜ୍ଞା। ଆରୁ ସବୁ ସମ୍ମାନ ଦେଲେ ଆଜ୍ଞା, ଭଲ୍ ବୋଇଲେ। ଆଜ୍ଞା, ଆଜ୍ଞା। ଆଜ୍ଞା। ସେନେ ଆପଣ କମ୍ପିଟିସନ୍ ରାଉଣ୍ଡ କଲେ, ଆଉ ଗୋଟେ କଥା ମୁଇଁ କହିବି ଆପଣକେ, ତ ଆପଣ ପୁରୁଷ ପିଲା ହେଇକରି, ତ ଆପଣ ଯେନ୍ ଲେଡ଼ିଜ୍ ରୋଲଟା ଯେନ୍ ବାଛି ନେଇଛନ୍, ମାନେ ନାୟିକା ଭୂମିକା ବାଛି ନେଇଛନ୍, ତ ଏଇନେ କାଣା ଫିଲ୍ ହେସି ଆପଣକେ? ଆଜ୍ଞା ଦେଖ, ଯେତେବେଲେ ଗୁଟେ ପୁଅ ପିଲା ଲେଡ଼ିଜ୍ ରୋଲ୍ କରୁଛେ, ଆଜ୍ଞା। ତ ତାହାକେ ମୁଇଁ ସବୁ ଆମର୍ କଲାକାର ଭାଇମାନକେ କହୁଛେଁ, ଆମର ହିରୋଇନ୍ ଭାଇମାନକେ କହୁଛେଁ, କି ଦାସୀ ଭାଇମାନକେ ବି କହୁଛେଁ, ସେମାନେ ନିଜକେ ଲେଡ଼ିଜ୍ ବୋଲି ଭାବି ନେଲେ ଏକା ସେ କଲା ଆଗକେ ଯାଇପାରବା। ତ ଆଜ୍ଞା, ଚାଲିଚଳନି ସବୁ। ଆଜ୍ଞା। ମୁଇଁ ସେଥିର୍ଲାଗି ଏକା ମୁଇଁ ଯେତେବେଲେ ପେଣ୍ଟିଂ ହେସି, ମୁଇଁ ନିଜକେ ଗୁଟେ ଲେଡ଼ିଜ୍ ବୋଲି ଭାବି ନେସି ଆଜ୍ଞା। ଆର୍ ମୁଇଁ ସେତେବେଲେ ଷ୍ଟେଜ୍କେ ଯାଏସି। ଆଜ୍ଞା, ଆଜ୍ଞା। କଥା ଟିକେ ବି ତ ବହୁତ ଥିଲୁ ଆଜ୍ଞା। ଆଜ୍ଞା। ଆଉ ଗୋଟେ ମିଲନ ସିନ୍ ଗୀତ ଗୋଟେ ଅଛି ବୋଇଲେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍, ମିଲନ ସିନ୍। ଠିକ୍ ଅଛି ଆଜ୍ଞା, ମୁଇଁ ମିଲନ ସିନ୍ ଗୀତ ଗୋଟେ ବି ଶୁଣେଇ ଦଉଛେଁ। ଆଜ୍ଞା। ରସିକ ମୋର ଗୋ ରାଜକୁମାର, ସତେ ଦିଶୁଛ କେଡ଼େ ସୁନ୍ଦର, ସତେ ଲାଗୁଛ ଭାରି ସୁନ୍ଦର। ମତେ ମନା ନାଇଁ କର ବୀର, ଆସି ଚୁମି ଦିଅ ଗାଲେ ମୋର। ଏ ମତେ ମନା ନାଇଁ କର ବୀର, ଆସି ଚୁମି ଦିଅ ଗାଲେ ମୋର। ରସିକ ମୋର ଗୋ ରାଜକୁମାର, ରସିକ ମୋର ଗୋ ରାଜକୁମାର, ସତେ ଦିଶୁଛ କେଡ଼େ ସୁନ୍ଦର, ସତେ ଲାଗୁଛ ଭାରି ସୁନ୍ଦର। ମତେ ମନା ନାଇଁ କର ବୀର, ଆସି ଚୁମି ଦିଅ ଗାଲେ ମୋର। ମତେ ମନା ନାଇଁ କର ବୀର, ଆସି ଚୁମି ଦିଅ ଗାଲେ ମୋର। ବହୁତ ସୁନ୍ଦର ଆଜ୍ଞା। ଧନ୍ୟବାଦ। ବହୁତ ଧନ୍ୟବାଦ। ଆପଣ ବିବାହିତ ନା ଅବିବାହିତ? ଆଜ୍ଞା, ମୁଇଁ ତ ମ୍ୟାରେଜ୍ ନାଇଁ କରବା ତା, ଅନମ୍ୟାରେଜ୍ ଅଛେ ତା। ଆଜ୍ଞା। ମତେ ଆସନ୍ତା ବର୍ଷ ମୁଇଁ ମ୍ୟାରେଜ୍ କରବି ଆଜ୍ଞା। ଆଜ୍ଞା, ଆଜ୍ଞା। ହଁ। ଆପଣ ନାଇଁ କରବାର୍ ତା, ତଥାପି ବି ଆପଣ ଯେନ୍ ଲଭ୍ ସିନ୍, ଯେନ୍ କି ଆମର ମିଲନ ସିନ୍‌ରେ ଯେନ୍ ଆପଣ ହଜି ଯାଇକରି ଯେନ୍ ଦର୍ଶକକେ ଦେଖେଇ ପାରସନ୍, ତ ସେନେ ଆପଣ କେତେ ଖୁସି ରହେସନ୍? ଆଜ୍ଞା, ମୁଇଁ ବହୁତ ଖୁସି। କାରଣ କାଣା କି ସବୁ ଲୋକ୍ ଏନେ ହଜି ଯିବା ଦରକାର। ଆଜ୍ଞା। ସେ ଫିଲିଙ୍ଗସଟା ଯଦି ନେଇ ଆନଲ ବେଲେ, ରୋଲ୍ ଦେଖେଇ ନାଇଁ ପାର ନା, ଅଡ଼ିଏନ୍ସକେ ଦେଖେଇ ନାଇଁ ପାର ନା। ଆଜ୍ଞା। ତ ସେ ସିନ୍‌ଟା ନିହାତି ଦରକାର। ସେ ବେଲେ ଭାବି ନେବାର୍ ପଡ଼ବା ଯେ ସେ ସିନ୍ ଇଟା ଗୁଟେ, ମାନେ ତାର୍ ଲଭର୍ସକେ ଇଟା ପ୍ରପୋଜ୍ କରୁଛେ ନା ଆଟ୍ରାକ୍ସନ୍ କରୁଛେ ବୋଲିକରି ସେଟା ଭାବି ନେବା ଦରକାର। ତେନେ ଆଗକେ ବଢ଼ବା ଆଜ୍ଞା। ଆପଣଙ୍କର ଯେନ୍ ହିରୋ ଲଗେ ଯେନ୍ ନାଟ୍ ମଞ୍ଚରେ ଯେନ୍ କହେସନ୍, ସେନ ଗୋଟେ ଆସ ବୀର କାଣା ଗୋଟେ କଥାରେ ଗୋଟେ ଅଛେ, ହଁ। ଆପଣ ତ ନିଜେ ପ୍ରପୋଜ୍ କରିକରି ସେନ ଟିକେ କଥା ଆମର ମାନେ ଡାଇଲଗ୍ ଟିକେ ଶୁଣେଇ ଦିଅନ୍। ଠିକ୍ ଅଛି। ହେଲେ ବୀର, ତୁମେ ମତେ କାହିଁକି ମନା କରୁଛ? ତୁମେ ମୋ ପାଖକୁ ଚାଲି ଆସ। ଆରେ ତୁମେ ହେଉଛ ମୋ ଛୁଆ ଦିନର ସାଥୀ। ତୁମେ କ'ଣ ସତରେ ତୁମ ପଲ୍ଲବୀକୁ ଚିହ୍ନି ପାରୁନ? ଆରେ ମୁଁ ହେଉଛି ତୁମ ଛୁଆ ଦିନର ସାଥୀ, ମୁଁ ହେଉଛି ତୁମ ପଲ୍ଲବୀ। ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଗୋଟେ କଥା ଆଜ୍ଞା, ଏତେ ଦୂରୁ ଯେନ୍ ଆପଣ ଆସିକରି ଯେନ୍ ଅଭିନୟ କରୁଛନ୍ ଆଉ ଯେନ୍ ଆପଣ ବିଳମ୍ବ କରୁଛନ୍, ତ ଆପଣଙ୍କୁ କଷ୍ଟ ନାଇଁ ହେବାର ଆଜ୍ଞା? କଷ୍ଟ ତ ହେସି ଆଜ୍ଞା ନିହାତି। ବେଲେ ଲାଞ୍ଜିଗଡ଼ରୁ ଆସବାଟା ଇଆଡ଼କେ, ଫେର୍ ଭବାନୀପାଟଣାରୁ ଖଡ଼ିଆର ଆସବାଟା ତ କଷ୍ଟ ହେସି ଆଜ୍ଞା, ବସ୍ ଟ୍ରାଭେଲ୍ କରି କରି। କିନ୍ତୁ ଯେତେବେଲେ ପେଣ୍ଟିଂ ହେଲେ କି କଲାକାର ମୋର୍ ସାଙ୍ଗେ ମିଶିଗଲେ, ସେତେବେଲେ ଆରୁ ସେ କଷ୍ଟ ଜଣା ନାଇଁ ପଡ଼େ ନା। କଷ୍ଟ ଜଣା ନାଇଁ ପଡ଼େ। ହଏ। ଯେତେ କାମ ଧନ୍ଦା ଥିଲେ ଥାଉ ପଛେ, ମୋର୍ ଇ ବାଟ କଲା ଦେଖାବା କାମ କଲା ଦେଖା ହଉ। ହଏ ଆଜ୍ଞା, ଠିକ୍, ଠିକ୍ ନା। ଆପଣ ମାନେ ତ ଯେନ୍ କି ଅନେକ ଜାଗାରେ ଯେନ୍ ନାୟିକା ଭୂମିକାରେ ଯେନ୍ ବାହାରସନ୍ ଆଜ୍ଞା, ଆପଣ ଗୋଟେ ସେ ମଞ୍ଚ ଭିତରକେ ପଶଲେ ଆପଣଙ୍କର ଗୋଟେ ମନୋରଞ୍ଜନ ବୋଲିକରି ଗୋଟେ ଜିନିଷ୍ ଅଛେ, ମୁଁ କହେବି, ହଁ। ମାନେ ପେଡ଼୍ ବାଲା ବସିଥିବେ, ଏମିତି ଗୁରୁ ଥିବେ ସେ ପାଖରେ, ହଁ। କେଶବ ଅର୍ଗାନ ମାଷ୍ଟର ଥିବେ, ମାନେ ତାବଲିଷ୍ଟ ବାଲା ଥିବେ, କେନ୍ ମାଇକ୍ ସେଟ୍ ବାଲା ଥିବେ, ତ ଆପଣ ମାନେ କେନ୍ ଆଜ୍ଞାକେ ଲୟ କରି କରି ଟିକେ ଆପଣଙ୍କର ମାନେ ଇଣ୍ଟରେଷ୍ଟ ପାୱାର ଟିକେ ବଢ଼ାସନ୍? ନିହାତି ଆଜ୍ଞା, ସେଟା ତ କରବାକେ ପଡ଼ବା ଏକା। ଆଜ୍ଞା। ମାନେ ମୁଇଁ ସବୁବେଲେ ଆଜ୍ଞା ମୁଇଁ ଅର୍ଗାନ ବାଲା, ପେଡ଼୍ ବାଲା ଆର୍ ଖୁଲିଆକେ ସବୁବେଲେ ନାଲ ମାଷ୍ଟରକେ ବି ମାନେ ଫୋକସ୍ କରିଥିସି। ଆଜ୍ଞା। କେତେବେଲେ ମ୍ୟୁଜିକ୍ ଷ୍ଟପ୍ ହେବା, କେତେବେଲେ ମ୍ୟୁଜିକ୍ ଚାଲବା, କେତେବେଲେ କେନ୍ ସୁରେ ଗାଇବାଟା, କେନ୍ ତାଲ୍‌ନେ ଗାଇବାଟା, ସେଟା ମୁଇଁ ସବୁବେଲେ ମୁଇଁ ମାଇଣ୍ଡକେ ନଉଥିସି ଆଜ୍ଞା। ତାଙ୍କ ଏମନକେ ବି ଦେଖୁଥିସି ସବୁବେଲେ, ଆପଣ ବି ଦେଖିଥିବେ, ମୁଇଁ ସବୁବେଲେ ତାଙ୍କେ ଦେଖୁଥିଲି। ଆଜ୍ଞା, ଆଜ୍ଞା। ତ ସେ କାମ୍ ମୁଇଁ ନିହାତି କରସି ଆଜ୍ଞା, ସବୁ ଷ୍ଟେଜ୍‌ରେ କରସି ଆର୍ ସବୁ ନାଟରେ ବି କରସି। ନାଇଁ ହେଲେ ଆଜ୍ଞା, ବେଲେ ଗୀତର ସେ ବେସୁରିଆ ହେଇଯିବା ଆଜ୍ଞା। Sir, sir. ସେଥିର୍ଲାଗି ନିହାତି ତାଙ୍କେ ଫୋକସ୍ କରି ଦେଖବାର୍ ଅଛି। ଆପଣ ଏବେ ଯେନ୍ ଆମର୍ ତ ଛତିଶଗଡ଼ି ଅଛେ, ଓଡ଼ିଆ ଗୀତ ଅଛେ, ଆଲବମ୍ ଅଛେ, ସମ୍ବଲପୁରୀ ଅଛେ, ହିନ୍ଦୀ ଫିଲ୍ମର ଗୀତ ଅଛେ, ଓଡ଼ିଆ ଫିଲ୍ମର ଗୀତ ଅଛେ, ଆପଣକେ କେନ୍ର ଗୀତଟା ମାନେ ବେଶୀ କରି ଆପଣ ଗାଏବାର୍ ଲାଗି ଇଚ୍ଛା କରସନ୍? ଆଜ୍ଞା, ମତେ ତ ହେନ୍ତି ସବୁ ଗୀତ ପସନ୍ଦ ଲାଗ୍ସି, କିନ୍ତୁ ସବକନୁ ଭଲ୍ ଲାଗ୍ସି ବେଲେ ମତେ ହିନ୍ଦୀ ସୁର ମାନେ ମସ୍ତ ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା। ହିନ୍ଦୀ ସୁର ମାନେ କାରଣ କାଇଁ ପୁରୁଣା ହିନ୍ଦୀ ସୁର ମାନେ ଦେଲେ, ଏବେ ଆଧୁନିକ ଯୁଗ ହେଲେ ବି ପୁରୁଣା ହିନ୍ଦୀ ସୁର ମାନେ ଯଦି ଦେଲେ ଅଡ଼ିଏନ୍ସ ଖୁସି ହେବେ। ପୁରୁଣା ସମ୍ବଲପୁରୀ ମାନେ ଦେଲେ ଆଜ୍ଞା ଅଡ଼ିଏନ୍ସ ଏବେ ଖୁସି ହଉଛନ୍, ନୂଆ ସମ୍ବଲପୁରୀ ମାନକେ ହେତ୍କି ଖୁସି ହେବାର୍ ନାଇଁ। ଆଜ୍ଞା। ହିନ୍ଦୀ ସୁରର ଗୀତ ଗୋଟେ ଅଛେ ବେଲେ ଟିକେ ଶୁଣେଇ ଦେଲେ ଆପଣକେ ତ। ପୁରୁଣା ସୁରଟା। ଫେଭରାଇଟ୍ଟା ଯେନ୍ଟା ଗୋଟେ ଥିବା ନା ନିହାତି। ହଁ, ଠିକ୍ ଅଛେ ଆଜ୍ଞା। ଆଜ୍ଞା। ମୁଇଁ ଯେତେବେଲେ ହିରୋକେ ପରିଚୟ ଦେବାର୍ଟା, ଆଜ୍ଞା, ସେତେବେଲେ ଗୁଟେ କହି ଦଉଛେ, ଆମର ପାଖେ ଯେନ୍ ପରିଚୟ ଦେବାର୍ଟା। ଆଜ୍ଞା। ଚାନ୍ଦ ତାରେ ଫୁଲ ଶବନମ। ଆଜ୍ଞା, ଆଜ୍ଞା। हो, आ, ला ला ला, ପରିଚୟ ଶୁଣ ବୀର କହୁଅଛି ମୋର, ପରିଚୟ ଶୁଣ ବୀର କହୁଅଛି ମୋର, ନା ପଲ୍ଲବୀ ଅଟେ ମୋର, କାଞ୍ଚନ ଗଡ଼େ ମୋ ଘର, ପରିଚୟ ଶୁଣ ବୀର କହୁଅଛି ମୋର। ଏଟା ଆଜ୍ଞା ମତେ ବହୁତ ପସନ୍ଦ ଲାଗ୍ସି। ବହୁତ ପସନ୍ଦ ଲାଗ୍ସି। ତ ବହୁତ ସୁନ୍ଦର ଆଜ୍ଞା, ଯେହେତୁ ବହୁତ ଖୁସି ଲାଗଲା, ଯେହେତୁ ଆପଣ ନିଜେ କଳାକାର ହିଁ ଜାଣି ପାରଲେ, ଆର୍ ଆକ୍ଚୁଆଲି ପୁରୁଣା ଗୀତଟା ଓଡ଼ିଆ ଫିଲ୍ମ ହଉ କିମ୍ବା ହିନ୍ଦୀ ଫିଲ୍ମ ହଉ କିମ୍ବା ଆଲବମ୍ ବି ହଉ, ପୁରୁଣା ପୁରୁଣା ଏକା, ଆଉ ପୁରୁଣା ଜିନିଷଟା ମାନେ ଗାଏବାର୍ ଲାଗି ବହୁତ ସୁନ୍ଦର ଲାଗ୍ସି। ଏବର୍ ଗୀତ ଖାଲି ୟୋ ୟା, ୟୋ ୟା, ଢୋ ୟା, ଇ ସିଷ୍ଟମରେ ହଉଛେ ଆଜ୍ଞା। ଆଉ ଇ ସିଷ୍ଟମର ଗୀତକେ ଟିକେ ଗାଏବାର୍ ଲାଗି ବି ଟିକେ ପସନ୍ଦ ନି ଲାଗେ। କି 100 ଭିତରୁ ପାଞ୍ଚଟା ଗୀତ ଭଲ୍ ବାହାରି ଥାଇପାରେ। ବହୁତ ସୁନ୍ଦର ଆଜ୍ଞା। ଆଉ ଗୋଟେ କଥା, ଆପଣ ଯେନ୍ ଏନୁ ଏତେ ଦୂର ବିଳମ୍ବ କରି କରି ଯାଉଛନ୍, ନାୟିକା ଭୂମିକାରେ ଅଭିନୟ କରୁଛନ୍, ତ ଆପଣ ନାୟିକା ଭୂମିକା କେତେ ବର୍ଷ ଖଣ୍ଡେ କରିବେ ବୋଲିକରି ଆପଣଙ୍କର ମନ ଭିତରେ ଭାବନା ଅଛେ? ଆଜ୍ଞା, ମୁଇଁ ତ କରବି ବୋଲି ବହୁତ ଦିନ, ମାନେ ଦେଖ, ଅଡ଼ିଏନ୍ସର ବି ଗୁଟେ କମେଣ୍ଟ ରହେଲା। ଆଜ୍ଞା। ଏବେ ଚେହେରା, ବଡି ଫିଟନେସ୍ ନିହାତି ଦରକାର ହିରୋଇନ ପିଲା, ଦାସୀ ପିଲାକେ। ନିହାତି ଆଜ୍ଞା। ତ ସେ ଚେହେରା ଆଉ ବଡି ଫିଟନେସ୍ ଯଦି ନେଇ ଥିଲେ, ଅଡ଼ିଏନ୍ସ ଯଦି କମେଣ୍ଟ କରବେ ମତେ, ନାଇଁ ସେ ହିରୋଇନ ଯଦି ଭଲ୍ ନାଇଁ କରବା ନା, ଏଇଟା ନାଇଁ କରବା ନା ବୋଇଲେ ଆଜ୍ଞା, ମୁଇଁ ନିଶ୍ଚୟ ଛାଡ଼ିଦେବି। ମୁଇଁ ଆର୍ ଭାବୁଛି ଆଜ୍ଞା, 2-3 ବର୍ଷ ନିହାତି କରବି ଆଜ୍ଞା। ଆପଣ ଏଇ ନାଟ କଲା ଭିତରେ, ଆଜ୍ଞା, ଆପଣ ଯୋଉ ଗୋଟେ କିନ୍ ଏନ୍ତା ଜାଗାରେ ସବୁବେଲେ ତ ହସ ଖୁସିରେ କଲା ଦେଖାଏ ବୋଲିକି ଆସୁଛନ୍, ତ ଦୁଃଖ ଭଳିଆ ଜିନିଷଟା ଗୋଟେ କିନ୍ନେ ଆପଣଙ୍କର ଘର ପରିବାର ଦୁଃଖ କି ଆଉ ଏନ୍ତା ଭଳିଆ ଜିନିଷ ନେ କିନ୍ନେ ଆପଣ ମାନେ ଶିକାର ହେଇଛନ୍ କି? ବହୁତ ଆଜ୍ଞା, ବହୁତ। ଆଜ୍ଞା। ମୁଇଁ ଦିଥର ବାକି ଶିକାର ହେଇଛି ଆଜ୍ଞା। ଆଜ୍ଞା। ଯେତେବେଲେ କୁମ୍ହାରୀ ଗାଁନେ ପ୍ରୋଗ୍ରାମ କଲା ବେଲେ, ଆଜ୍ଞା, ଶିବରାତ୍ର ପ୍ରୋଗ୍ରାମ ଗୁଟେ ଦେଇଥିଲି ମୁଇଁ, କରଚଲା ପ୍ରୋଗ୍ରାମ। ଆଜ୍ଞା। କରଚଲା ପ୍ରୋଗ୍ରାମ ନେ ଆଜ୍ଞା, ଯେତେବେଲେ ଆମର ବିରଞ୍ଚି ଗୁରୁ ରାଉତର, ଆଜ୍ଞା, ନମସ୍କାର। ନମସ୍କାର ସେ ସାର୍କେ ବି, ତାଙ୍କର ପୁରାଣ ଚାଲୁଥିଲା। ଆଜ୍ଞା। ସେତେବେଲେ ଆମେ କୁମ୍ହାରୀ ଗାଁନେ ଏକା କରୁଥିଲି ମୁଇଁ ହିରୋଇନ ରୋଲ୍। ଆଜ୍ଞା। ତ ସେତେବେଲେ ଆଜ୍ଞା ମୁଇଁ ପ୍ରୋଗ୍ରାମ ଦେଲା ଭିତରେ କରଚଲା ପ୍ରୋଗ୍ରାମ କେନ୍ତା ହେଲା କି ଷ୍ଟେଜ୍ ସବୁ ଗାଡ଼ି ଦେଇଥିଲୁ ନା ଆଜ୍ଞା, କଲାକାର ମାନେ ବି ସବୁ ପେଣ୍ଟିଂ ହେଇ ଦେଇଥିଲେ ନା। ଆଜ୍ଞା। ଆରୁ ଅର୍ଗାନ ବାଲା, ପେଡ୍ ବାଲା ଆର୍ ଖୁଲିଆ ଠକି ଦେଲେ ଆଜ୍ଞା ଆମକେ। ଆଜ୍ଞା, ଆଜ୍ଞା। ତ ସେ ଗାଁନେ ମୁଇଁ ବହୁତ ଅପମାନ ସହିଛେ ଆଜ୍ଞା, କାରଣ କାଣା କି ମୁଇଁ ନିଜେ ପ୍ରୋଗ୍ରାମ ଦେଇଥିଲି। ଆଜ୍ଞା। ତ ସେତେନେ ମୁଇଁ ବହୁତ ଅପମାନ ସହିଛେ ଆଜ୍ଞା, ଲୋକମାନେ ବେଶୀ କଥା କହି ପକାଲେ ମତେ। ଆପଣକେ? ହଁ, ସେଥିର୍ଲାଗି ମୁଇଁ ସେନେ ବହୁତ କଷ୍ଟ ପାଇଛେ, କୁହ ନାଇଁ। ବହୁତ ଦୁଃଖ ଲାଗଲା। ବହୁତ ଦୁଃଖ ସାର୍। ଆଜ୍ଞା। ବହୁତ ଲୋକମାନେ ବି କହି ପକାଲେ, ନି ହେଲା କଥା ମାନେ ବି କହି ପକାଲେ ସାର୍ ସେଟା। ତ ଆପଣଙ୍କର ମନ ଭିତରେ ସେଟା କାଣା ଥିଲା? ଆପଣ ଦୁଃଖ ପ୍ରକାଶ କଲେ ନା ଆଖିର୍ ଲୁହ ଝରାଲେ ନା? ବହୁତ ସାର୍, ମୋର ଆଖିର୍ ଲୁହ ତ ଝରିଗଲା ସାର୍। ଆଜ୍ଞା। ବୁଝିଲେ କେଁ? ମୁଇଁ ଆଡଭାନ୍ସ ବି ଦେଇଥିଲି, ଖୁଲିଆ ପେଡ୍ ବାଲା ଆରୁ ଅର୍ଗାନ ବାଲାକେ ଆଡଭାନ୍ସ ଦେଇଥିଲି ସାର୍, ସେମାନେ କିନ୍ତୁ ଠକି ଦେଲେ। ଆଜ୍ଞା, ଆଜ୍ଞା। ହଏ। ତ ହିନମାନରୁ ତ ଯଜମାନ ହେସନ୍ ଆଜ୍ଞା। ହଁ ସାର୍। ଦେଖ, ସେମାନେ ଆଜିକେ ପ୍ରୋଗ୍ରାମ ନାଇଁ ବି କରୁଥିବେ, କିନ୍ତୁ ମୁଇଁ ଆଜିକେ ଆପଣଙ୍କର ଚ୍ୟାନେଲରେ ଆସିଲି, ଲୋକମାନଙ୍କର ସାଙ୍ଗେ ପରିଚୟ ହେଲି, ଆର୍ ଲୋକମାନେ ବି ପ୍ରଶଂସା କଲେ। ଆଜି ମୁଇଁ ନାଟ କଲି, ଆପଣ ବି ଦେଖିଥିବେ, ବହୁତ କଥା ମତେ ବହୁତ ପ୍ରଶଂସା କଲେ ଆଜ୍ଞା। ଆଜ୍ଞା। କିନ୍ତୁ ସେମାନେ କଲାକାରକେ କେବେ ବି ଧୋକା ନାଇଁ ଦେବାର କଥା ଆଜ୍ଞା, ବରଂ ଆଗରୁ କହିଦେବେ। ସବୁ ଭାଇମାନକେ ମୁଇଁ କହୁଛେଁ, ଆଗରୁ କହିଦେବ, ନାଇଁ ମୁଇଁ ନାଇଁ ଯାଇପାରେ ବୋଲିକରି। ବାକି କେନ୍ ପାର୍ଟିକେ ଧୋକା ନାଇଁ ଦେବ, କେନ୍ ମ୍ୟାନେଜରକେ ଧୋକା ନାଇଁ ଦେବ। କାରଣ କାଣା କି ସେ ମ୍ୟାନେଜର ତମର ଉପରେ ଏକା ଭରସା କରିଥିବା। ଆଜ୍ଞା, ଆଜ୍ଞା। ଓ, ବହୁତ ସୁନ୍ଦର ଆଜ୍ଞା। ସେଦିନ ବି ତ ମ୍ୟାନେଜ ହେଲା ଆପଣକେ, ଆପଣ କିଛି ଗୋଟେ ମାନେ ଅସୁବିଧା ସକାଶେ କିଛି ବି ଶୁଣବାର ବି ପଡ଼ଲା। ହଁ। ତ ସେଟା ଶୁଣଲେ, ତ ସେଦିନ ବି ପ୍ରୋଗ୍ରାମଟା ଚଲଲା। ଚଲଲା। ଆଉ ନେକ୍ସଟ ବି ଏବେ ବର୍ତ୍ତମାନ ବି ଚାଲିଛେ ପ୍ରୋଗ୍ରାମଟା। ଚାଲିଛେ। ତ ଗୋଟେ କଥା ଆଜ୍ଞା, ସମ୍ବଲପୁରୀ ଗୀତଟି ଅଛେ ବେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ। ଠିକ୍ ଅଛି ଆଜ୍ଞା, ସମ୍ବଲପୁରୀ। ଆମର ଯେତେବେଲେ ଫୁଲ ଉଦିଆନକେ ଗଲା ବେଲେ, ସେତେବେଲେକେ ଦାସୀ ମାନକେ କହେବାଟା। ଆଜ୍ଞା। ସପନରେ ଦେଖି ମୁଇଁ ହେଲିନ ପାଗଲ, ମନେ ମନେ ମୁଇଁ ତାକୁ ପାଉଛେଁ ଲୋ ଭଲ। ସତ ହେବ କି ନାଇଁ ସ୍ୱପ୍ନ ମୋର, ସଖୀ କହ, ସଖୀ କହ ଲୋ ସଜନୀ ମୋର, ମନ ହୁଏ ଅଧୀର। କହ କହ ଲୋ ସଜନୀ ମୋର, ମନ ହୁଏ ଅଧୀର। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ତ ଆପଣଙ୍କର ଗୁଟେ କଥା ବି ବୁଝମା ଆଜ୍ଞା, ଶେଷ ପ୍ରଶ୍ନ। ତ ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍? ମୋର୍ ଘରେ ପରିବାର ନେ ଆଜ୍ଞା, ମୋର୍ ବାପା ଅଛନ୍, ମା ଅଛନ୍। ଆଜ୍ଞା। ମୋର୍ ଛୋଟ୍ ଭାଇ ଗୁଟେ ଅଛେ, ମୋର୍ ଭଉଣୀ ଗୁଟେ ଛୋଟ୍ଟା ଥିଲା, ବାହା ଦେଇଦେଲୁନ ଆଜ୍ଞା। ଆପଣ ବଡ଼? ହଁ, ମୁଇଁ ବଡ଼। ମୁଇଁ ବଡ଼। ଭାଇ ଭଉଣୀ ଆଜ୍ଞା? ମୁଇଁ ବଡ଼ ପରେ ମୋର୍ ଭାଇ, ଆର୍ ତାପରେ ମୋର୍ ଭଉଣୀ, ଆମେ ତିନ୍ ଭାଇ ଭଉଣୀ ସାର୍। ତ ସେ ଭଉଣୀକେ ଆଗେ ଏକା ଦେଇଦେଲେ? ହଁ, ଭଉଣୀକେ ବାହା କରିଦେଲୁନ ସାର୍। ଆଜ୍ଞା, ଆଜ୍ଞା। କେନ୍ ଗାଁରେ ଦେଇଛନ୍? ଏ ରେଙ୍ଗସାପାଲିରେ ଦେଇଛନ୍। ପଟିଆଚୁରା ରେଙ୍ଗସାପାଲି? ହଁ, ପଟିଆଚୁରା ରେଙ୍ଗସାପାଲି। ଯା ହଉ, ଯା ହଉ। ଆମର ଏଟା ବି ତ ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ। ହଁ ସାର୍, ହଁ, କଳାହାଣ୍ଡି ଡିଷ୍ଟ୍ରିକ୍ଟ। ଆଜ୍ଞା, ଆଜ୍ଞା। ଗୋଲାମୁଣ୍ଡା ବ୍ଲକ। ଗୋଲାମୁଣ୍ଡା ବ୍ଲକ। ସେନେ ମୋର୍ ଭଉଣୀକେ ବାହା ଦେଇଛୁଁ। ଆପଣ ସେନେ ରହେସନ୍ କି ଯାଇକରି ଯେନ୍ ପ୍ରୋଗ୍ରାମ କରି କରି ଗଲେ ଆପଣଙ୍କର ଭଉଣୀ ଘରେ? ହଁ, ଯାଏସିଁ ଆଜ୍ଞା, ସେନୁ। ସେ ଭଉଣୀ ଘରକେ ବି ଯାଇଛେଁ, ଭଉଣୀ ଘରେ ବି ରହିଛେଁ। ଆଜ୍ଞା, ଆଜ୍ଞା। ତାପରେ ନିଜର ଘରକେ ବି ଯାଏସିଁ। ଆରୁ ଟାଇମ୍ ପାଇଲେ ଲାଞ୍ଜିଗଡ଼କେ ବି ପଲେଇସି। ଆଜ୍ଞା, ଆଜ୍ଞା। ହଏ। ବହୁତ ଆପଣ ବିଳମ୍ବ କରୁଛନ୍ ଆଜ୍ଞା, ଇନୁ ଯାଇକରି ଆପଣ ନାଟ୍ କରବା ଦିନେ ନାଟ୍ କରୁଛନ୍, ନାଟ୍ ନି କରବା ଦିନେ ଆପଣଙ୍କର ନିଜର ଡ୍ୟୁଟିରେ ଲାଗୁଛନ୍। ଆଜ୍ଞା। ତ ଏବାର ପଢ଼ାପଢ଼ି ବି ନିଜେ କରୁଛନ୍। ହଁ ସାର୍। ତ ବହୁତ ଖୁସି ଲାଗଲା ଆଜ୍ଞା, ଯେହେତୁ ଆପଣ ତ ଆମର ଚ୍ୟାନେଲରେ ଆଜି ଯେନ୍ ସାକ୍ଷାତ ଦେଲେ, ତ ଏବେ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ସାକ୍ଷାତ କରି କରି ଆପଣକେ କେତେ ଖୁସି ଲାଗଲା? ସତ୍ କଥା କହେବାକେ ଗଲେ ଆଜ୍ଞା, ମତେ ବହୁତ ଖୁସି ଲାଗଲା। ଆଜ୍ଞା। କାରଣ କାଣା କି ମୁଇଁ ୟୁଟ୍ୟୁବ୍ ଚ୍ୟାନେଲରେ କେବେ ବି କାହାର ୟୁଟ୍ୟୁବ୍ ଚ୍ୟାନେଲରେ ନାଇଁ ଆସିଥାଇ। ଆଜ୍ଞା। ଫାଷ୍ଟ କରି ଆପଣଙ୍କର ବ୍ଲଗ୍‌ରେ ଏକା ଆସିଛେଁ। ଆଜ୍ଞା। ତ ଆପଣଙ୍କୁ ଧନ୍ୟବାଦ ଆଜ୍ଞା। ଆଜ୍ଞା। ମତେ ବହୁତ ଖୁସି ଲାଗଲା। ଆର୍ ମତେ ସବୁ ଆମର୍ ଦର୍ଶକ ମାନେ ବି ଦେଖି ପାରବେ ଏବେ। ଆଜ୍ଞା। ତ ସେଥିର୍ଲାଗି ମତେ ବହୁତ ଖୁସି ଲାଗଲା ଆଜ୍ଞା। ମୁଇଁ କାହାର ୟୁଟ୍ୟୁବ୍ ଚ୍ୟାନେଲ୍‌କେ ବି ନାଇଁ ଆସିଥାଇ। ଆଜ୍ଞା, ଆଜ୍ଞା। ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଏକା ପ୍ରଥମ କରି ଆସିଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆମର୍ ଦର୍ଶକ ବନ୍ଧୁମାନକେ ଟିକେ କହିଦିଅନ୍ତୁ। ଠିକ୍ ଅଛେ ଆଜ୍ଞା। ଦାଦାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରିଦେବେ। ଆର୍ କମେଣ୍ଟ ନେ ନିହାତି ଜଣାବେ, ମୋର୍ କଲା କେନ୍ତା ରହେଲା, ମୋର୍ ମେକଅପ୍ କେନ୍ତା ଅଛେ, ମୋର୍ କଥାବାର୍ତ୍ତା କେନ୍ତା ଅଛେ, ନିହାତି ଜଣାବେ। ଆପଣଙ୍କୁ ଏତ୍କି ରିକ୍ୱେଷ୍ଟ ରହେଲା, ଗ୍ୟାରେଣ୍ଟି ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର କରିଦେବେ। ଜୟ କଲା। ଜୟ କଳାକାର।